ଆପଣମାନେ ବି ଭାବୁଛନ୍ କି ଏତେ ସକାଲୁ ସକାଲୁ ଏତେ ବର୍ଷାରେ ମୁଇଁ କେନକେ ଯାଉଛେ ରେଡି ହେଇକିନା? ସବକୁ ମୋର୍ ଜୁହାର ଆଉ ୱେଲକମ୍ କରୁଛେ ମୁଇଁ ମୋର୍ ଆଉ ଗୁଟେ ମିନି ବ୍ଲଗ୍ ତି। ଶୀତ୍ ଦିନେ ଫିର୍ ବର୍ଷା, ଇଟା ବି ଆପଣମାନେ ଭାବୁଥିବେ, ଲେକିନ୍ ଠିକ୍ ଶୁନଲେ। ଆଜି ସକାଲୁ ଟିକେ ଟିକେ କରି ଝିପ୍ ଝିପ୍ କରିକିନା ବର୍ଷା ପଡୁଥିଲା, କିନ୍ତୁ ଇମାନଙ୍କର ରାତିରୁ ପ୍ଲାନ୍ ଥିଲା କି ଆମେ ଆଜି କେନ୍ ଜାଗା ଗୁଟେକେ ମ୍ୟାଗି ବନେଇ ଯିମୁ ବୋଲିକିନା। ଇମାନେ ତାଙ୍କର ଅଫିସ୍ ଷ୍ଟାଫ୍ ସାଙ୍ଗେ ଯାଉଥିଲେ ଆଉ ମତେ ବି ନେଇଥିଲେ, ହେଥିଲାଗି ମୁଇଁ ବି ଯାଇଥିଲି। ତ ଆପଣମାନେ ଭ୍ୟୁରୁ ଜାଣି ପାରୁଥିବେ ଆମେ କେନ୍‌କେ ଆଇଛୁ। ଟିଟଲାଗଡ଼ର ଝାଡ଼ଦେବନ ପାହାଡ଼ ଉପରକେ ଆମେ ମ୍ୟାଗି ବନେଇ ଆଇଛୁ, ଯେନ୍‌ଟା କି ଆପଣମାନେ ଜାନିଥିବେ ମିନି ଦେଓମାଲିରେ ଫେମସ୍ ଅଛେ। ଏବେ ଇ ପାହାଡ଼ର ପୁରା ଟପ୍ ତକ୍ ଚଢ଼ବାର୍ ଅଛେ, ଆଉ ମୁଇଁ ବି ପୁରା ରେଡି ହେଇଯାଇଥିସି ଟପ୍ ତକ୍ ଚଢ଼ବାର୍ ଲାଗି। ଅଧା ଦୂର ଚଢ଼ିକିନା ତ ମୋର୍ ବେଣ୍ଡ ବାଜି ଯାଇଥିସି। ତ ଆମେ ବସିଥିସୁ ଆଉ ଭ୍ୟୁ ତ ଆପଣମାନେ ଦେଖୁଥିବେ ଇନୁ ହିଁ କେତେ ସୁନ୍ଦର ଦିଶୁଛେ। ତ ଟପ୍‌ରେ ଆସି ସାରଲା ପରେ କେନେ ମ୍ୟାଗି ବନାମୁ ହେଟା ମାନେ ଆମେ ଭାବିକିନା ଗୁଟେ ଜାଗା ବି ଖୁଜବାରେ ଲାଗି ପଡ଼ସୁଁ। ଜାଗା ଗୁଟେ ବାଛି ସାରଲା ପରେ ଝିପ୍ ଝିପ୍ ବର୍ଷା, ତା ସାଙ୍ଗେ ଥଣ୍ଡାର ମଜା ନେଇକିନା ପୁରା ଆମେ ମାନେ ମ୍ୟାଗି ବନାବାରେ ତ ଲାଗି ପଡ଼ିଥିସୁଁ ନ। ଆଉ ଯେନ୍ତା କିରି ଇଆଡ଼େ ଦେଖୁଥିବ, ପାୟଲ ଦିଦି ତାକର କାଟବାରେ ରେଡି ଆର୍ ମୋର୍ ଦିଦିର କାମ କିଛି ନାଇଁ। ଯେନ୍ତା ନିଆଁ ଲାଗସି ତ ସାର୍ ମାନେ ଖୁସି ହେଇକିନା ଟିକେ ଡେଗି ଦେସନ୍। ଇଆଡ଼େ ଯେ ରାଜେଶ ସାର୍ ତାକର୍ ଷ୍ଟାଇଲରେ ତେଲ୍ ପକାବାକେ ଲାଗସନ୍ ଆର୍ ଫୁକି ଫୁକି ତ ତାକର୍ ହାଲତ ପୁରା ତ ଢିଲା ହେଇଯାଇଥିସି ନ। ଏ ବୋ, ମୁଇଁ ବି କାମ କରି ଲାଗିଛେ, ଟିକେ କ୍ୟାମେରା ଆଗରେ ନାଇଁ ଦେଖେଇ ହେମି। ଆର୍ ଇଆଡ଼େ ଯେ ଆମର୍ ସାର୍ ମ୍ୟାଗି ବନଉଛନ୍, ଯେନ୍ଟା କି ଗୁପ୍ତେ ସାର୍ ପୁରା ରାନ୍ଧବା ଲାଗି ତ ପୁରା ଲାଗି ଯାଇଥିସନ୍। ଇଆଡ଼େ ଆମର୍ ସାର୍ ଦେଶୀ ଚପଷ୍ଟିକରେ ତ ପୁରା ଖାଇକିନା ମଜା ହିଁ ନଉଥିସନ୍। ଆର୍ ମୋର୍ ଦିଦିର୍ କାମ ତ କିଛି ନାଇଁ। ମ୍ୟାଗି ବନି ସାରବା ଖୁସିରେ ସାର୍ ତ ଇଆଡ଼େ ମସ୍ତ ଠୁମକ୍ ଠୁମକ୍ କରିକିନା ପୁରା ତ ନାଚି ଦେଉଥିସନ୍ ନ। ସକାଲୁ ଭୋକ୍ ଲାଗୁଥିସି ଆଉ ଯେନ୍ତା ମ୍ୟାଗି ବନି ସାରସି ସବକର୍ ମୁହେଁ ଗୁଟେ ଗୁଟେ ହସି ଥିସି, କାଏଁ ଯେ କି ଭୋକ୍ ଏବେ ମିଟବାଏ ଯାଉଛେ। ମ୍ୟାଗି ସାଙ୍ଗେ ସାଙ୍ଗେ ସାର୍ ଇଆଡ଼େ ମସ୍ତ ଗୁଟେ ସୁପ୍ ଟେ ବି ବନେଇ ଦେଇଥିସନ୍, ତ ହେଟା ପିଇକିନା ଆମେ ବହୁତ ଏନ୍ଜୟ କରିଥିସୁଁ। ସବୁ ସରଲା ପରେ ଇଟା ଆମେ ଘରକେ ଯାଉଛୁ। ଯଦି ମୋର୍ ବ୍ଲଗଟା ଆପଣମାନଙ୍କୁ ଭଲ୍ ଲାଗଲା ତ ଲାଇକ୍, ଫଲୋ ନିହାତି କରିଦେବେ। ଦେଖା ଆମା ନେକ୍ସଟ ବ୍ଲଗରେ। Bye bye.